ବୁଝଲୁ ପିଲା? ଇଟା ରୁଟର ଥି ମରେଇ ଦେଇଛେ ତିନ୍ କାସ୍। ତ ତିନ୍ କାସ୍ ମେନ୍ ନେଇଛେ ରୁଟର ଥି। ତିନ୍ କାସ୍ ମେନ୍ ନେଇଛେ। ହଁ, ହଁ, ଇ କାଣା ପତାଲି କରବୁ? ପତାଲି ନି ହେବୁ। କାଣା ସେ କରବୁ? ଚିଙ୍ଗରି ଚାଷ କରବୁ। ବେଲେ ବଢ଼ିଆ ଜାଗାଟେ ଇଟା ସିଲେକ୍ଟ। ହଁ, ଗଲା ବର୍ଷ ଗୁର୍ଦୁ ଉତ୍ପାଦନ ହେଇଥିଲା। ଗଲା ବର୍ଷ ଗୁର୍ଦୁ ଉତ୍ପାଦନ ହେଇଥିଲା ବୋ। ତଥାପି ମତେ ତୋର୍ ଦଦା କହୁଥିଲା ବୋ। ହଁ ବୋଲେ। 250 କରୋଡ଼ ଆଡ଼କେ ତାର୍ ମାନେ ଚିଙ୍ଗରି ଇନୁ ଖାଲି। ହଁ, ହଁ, 250 କରୋଡ଼। ଗଲା ଥର BMW ଆନି ପଲାଲି ଗୁଟେ। ଓହୋ, ଇ ଚିଙ୍ଗରି ଚାଷ। ଚିଙ୍ଗରି ଚାଷ ନେ। ଜାନି ଚାଷ କରି ଏକ ନମ୍ବର, ଲେକିନ୍ ଚାଷ ବାଡ଼ି କରୁଛ ବୋ ତୁମେ। ହେନ୍ତା ହେ ନା। ଯେ ଇ ଚିଙ୍ଗରି ଚାଷ କରି କରି ହେ ୟାମା ସୋରୁମ୍ ତୁଇ ହେଟା ତାର୍ ମାନେ ନିର୍ମାଣ କାର୍ଯ୍ୟ। ୟାମା ସୋରୁମ୍ ସେଟା ମୁଇଁ ଦେଇଛେଁ। ଆରେ ଭୀଷ୍ମ ଦାଦାକେ ଏଟା ମ୍ୟାନେଜର ହିସାବରେ ରଖି ଦେଇଛେଁ। ଭୀଷ୍ମ ଦା, ଓହୋ। ସେ ୱାର୍ଡ ମେମ୍ବର ତାର୍ ଜୁଆଁ ବୋ। ଖଲଉଛେ ମୁହଁକେ ଦେଖ। ଓହୋ, ହେ, ଇ କାଁ ଗାଁ କି ହେଟା? ଅମାପାଲି। ଅମାପାଲି। ଅମାପାଲି ସେ ମ୍ୟାନେଜର। ସାନ୍ଟା କେ ଯେନ୍ ଦେଇଛି ତ? ହଁ, ମ୍ୟାନେଜର ହିସାବରେ ଚାର୍ଜ ଦେଇ ଦେଇଛନ୍। ୟାମା ସୋରୁମ୍ ସବୁ ଯେତେ ବି ଇନକମ୍ ହେନ୍ତା ହି ହଉଛେ। ଆଉ ସେ ପେଟ୍ରୋଲ ପମ୍ପର କଥା ଯେନ୍ କହୁଥିଲୁ, ହେଟା କେନ୍ତା ହେଲା? ପେଟ୍ରୋଲ ପମ୍ପ ମୋର୍ ଟା ତିନିଟା। ଚଲୁଛେ ଗାରେ ଗାରେ। ରାତିର୍ ସବୁ ସେ ପିଲାମାନେ ସବୁ ଖାଇ ଦଉଛନ୍, ସବୁ ମାରା ହେଇଯାଉଛେ। ହଁ। କିଏ 100 ଟଙ୍କା ମାଗବା ବୋଲେ 80 ଟଙ୍କା ତେଲ୍ ଦେଇ ଦଉଛେ। କାଁ କାଁ ପେଟ୍ରୋଲ ପମ୍ପ ଦେଲୁ? ଗୁଟେ ଏଟା ଯମୁନା ଆର୍ ଗୁଟେ ଗୋଦାବରୀ। ଦୁଇଟା ଖୁଲିଛେଁ। ଦୁଇଟା ମୋର୍ ଟା। ତୋର୍ ପେଟ୍ରୋଲ ପମ୍ପର ନାଁ ଶୁନିକରି ତ ମୋର୍ ଟାଙ୍କି ଫୁଲି ଗଲାନ ଭାଇ। ନଦୀ ହିସାବେ ପୁରା ପେଟ୍ରୋଲ ଥିବା ନାଇଁ କେଁ? ପୁରା ନଦୀଟା ବାହାରସି। ତୁଇ ଗୁଟେ ଛୋଟିଆ ମୋଟିଆ ଲୋକ୍ ଥୋଡ଼େ ନୁହଁ କେଁ? ବିଲକୁଲ ନାଇଁ ସେ। ଗଲା ତ ଆଜି ବନ୍ଦେ ତେଲ୍। ହଁ, ପୁରା ପେକ୍ କରିନୁ। ପୁରା ପେକ୍। ମୋର୍ ଏଟା ସବୁ ପିଏ ମେନ୍ ଯିବୁ। ଯେ କେଭେ ବୁଲାବୁଲି କରବୁ ଆମକୁ? ବୁଲାବୁଲି ବେଲେ ମୋର୍ ତ ନେକ୍ସଟ ଆରୁ ଛୁଟି ନାଇନ। ସିଡ୍ୟୁଲ ପୁରା ବିଜି ଅଛେ କେଁ? ନାଇଁ, ଏଟା କଲିକତା ଆମର ଯିବାର ଅଛେ। ହେନ୍ତା କେଁ? କାଣା ମିଟିଂ ଆଟେଣ୍ଡ କରି? ସେନ ଗୁଟେ ମହିଳା ମିଟିଂଟେ ଅଛେ, ସେନ ଗୁଟେ। ମହିଳା ମିଟିଂରେ ତୁଇ କାଁ କରୁଛୁ ଯେ? ସାଙ୍ଘାତିକ ହିସାବେ ଅଛେ ସିଙ୍ଗର ହିସାବେ। ହଁ। କାଣା କିଛି ପ୍ରୋବ୍ଲେମ୍ ହେଇଛେ କି? ପ୍ରୋବ୍ଲେମ୍ ବୋଲେ ଏନ୍ତା ବସ୍ ଥି ଯାଉଥିଲେ। ଆରେ ବୁଢ଼ୀ ଗୁଟେ ପାଡ଼ି ଦେଲା। ପାଡ଼ି ଦେଲା ଯେ ତ ଦୁଇଟା ତା ମାନେ ବେହୋସ୍ ହେଇଗଲେ। ବୋଇଲେ ଇଟା ତ ବଢ଼ିଆ ଘଟଣାଟେ ଆଉ। ହଁ, ମୋର୍ ନମ୍ବର ତ ସବୁଆଡ଼େ ଫେଲୁଛେ। ହଁ। ବୋଲେ ମତେ କଣ୍ଟାକ୍ଟ କରିକି ଫୋନ୍ କଲା ମତେ ବସ୍ ଡ୍ରାଇଭର। ବୋଇଲେ ଇଟା କାଣା ସିକ୍ରେଟ୍ ହିସାବେ? ଟିକେ ସିକ୍ରେଟ୍ ହିସାବେ ଯିମୁ। ଏଟା ଗୁଟେ ଫାର୍ମ ହାଉସ୍ଟେ ଖୁଲିଛେଁ ହେନ କଲିକତାରେ, ମୋର୍ ଗୁଟେ ନିଜର୍ ବୋଲିକରି ଗୁଟେ ଅଛି। ବୋଇଲେ ସେନ ତୁଇ ସଲ୍ଭ କରବୁ? ସେନ ଏଟା ସଲ୍ଭ ହେବା। ବଢ଼େ, ହେନ୍ତା ଗୁଟେ ହେଡ଼କି ବଡ଼ ଅପରାଧ ନାଇଁ ହେବାର କଥା ହୋ। ମହା ମୁସ୍କିଲ ହୋ, ଇଟା ଗୁଟେ ବହୁତ ବଡ଼ ଅପରାଧ ହୋ। ଇଥିର୍ ଆମର୍ ଦେଶ ଉନ୍ନତି କରି ନାଇଁ ପାରବା। ମୋଟେ ଉନ୍ନତି ନାଇଁ ହେବା। ଆକ୍ଚୁଆଲି ପିଲା, ମୁଇଁ ବି ସେଟା କାବା ହେଇଯାଉଛେଁ। ଶୁନିଦେଲି ସେ ଶବ୍ଦ ଯେ ଦୁଇଟା ବେହୋସ୍ ହେଇଗଲେ, ଗୁଟେ ପାଡ଼ତି ବୁଢ଼ୀ ପାଡ଼ି ଦେଲା ବୋଲିକରି। ବହୁତ ବଡ଼ ଅପରାଧ ହୋ, ଆମର୍ ଦେଶ ଇଥିର୍ ଲାଗି ଉନ୍ନତି କରି ନାଇଁ ପାରବା। ମୋଟେ ନି, ମୋଟେ ନି ହେ, ଏନ୍ତା ଦି ଉନ୍ନତି ହେବା? ଇଥିର୍ ଲାଗି ଧରେ ପିଲା ମୁଇଁ ହେମି ବୋଲେ ପ୍ରାଇମ୍ ମିନିଷ୍ଟର ହେମି, ଆର୍ ଛୁଟକିଆ ମୋଟକାଟା ନି ହେ। ହଁ, ହଁ। ତୁଇ ଏକ୍ଚୁଆଲ ଇଥର ଉଠ ରେ ପିଲା। ତୁଇ ଉଠଲେ ଦେଖ, ଏଡ଼କି ବଡ଼ ଅପରାଧକେ ତୁଇ ଯଦି ସଲ୍ଭ କରି ପାରଛୁ ହେଲେ କି ନି, ତୁଇ ହିଁ ଦେଶ ଉପରକେ ନେବୁ, ଦେଶର ଉନ୍ନତି ତୋର ହାତେ ଅଛେ ପିଲା। ତୁଇ ହଲେଇ ଦେମି ଦେଶକେ ପୁରା। ହଏ। ହଲଚଲ କରିଦେମି। ଆରୁ ମୋର୍ ଗୁଟେ ଇଟା ତାର୍ ମାନେ ନିଜର୍ ହିସାବେ ବୋ, ଗୁଟେ ରିକ୍ୱେଷ୍ଟ ଯେ କି ନି, ଇ ପବ୍ଲିକ ପ୍ଲେସ୍‌ରେ ଯେନ୍ ମାନେ ବି ଏନ୍ତା କାମ୍ ନାଇଁ କରୁଛନ୍, ଇଥିନ୍ ଉପରେ ଟିକେ ବ୍ୟାନ୍ କରିନେବୁ, ଲକଡାଉନ୍ ସଟଡାଉନ୍ ହେତିନ୍ ଝାଡ଼ି ନେବୁ ତ। ହେଟା ପାର୍ଟ ଯେନ୍ ନି କହୁଛି ପିଲା, ପାର୍ଟ ଯେ ମୁଇଁ ଏଟା ମୋର୍ ବାଏଁ ହାତରେ ଥିଲା। ବଲେ ହେତି ଗୁଟେ ମୁଇଁ ତାର୍ ମାନେ ଯେନ୍ ପାର୍ଟ ଯେନ୍ ପାଡୁଛନ୍, ହଁ, ହଁ। ଯେନ୍ ମାନେ ବୟସ୍କର ବୁଢ଼ୀ ମାନେ ପାଡ଼ି ଦଉଛନ୍, ହେତି ଗୁଟେ ମୁଇଁ ଗୁଟେ ଜିନିଷ୍ ଫିଟିଂ କରମି, ଗୁଟେ ଇଞ୍ଜିନ୍‌ଟେ ଫିଟିଂ କରମି। ତାର୍ ମାନେ ଗୁଟେ ନୂଆ ତୋର ଯାହାର ବେଶୀ ଗ୍ୟାସ୍ ହଉଛି, ମାନେ ଗୁଟେ ଇଞ୍ଜିନ୍‌ଟେ ଫିଟିଂ କରିଦେମି, ସେଟା ତ ମାନେ ଆର୍ ବାହାରକେ ଶୁଭା ନି ଯାଏ, ସେଟା ଭିତରେ ଭିତରେ ତାର୍ ମାନେ ଜାମ୍ ହେଇ ରହେବା। ଆରୁ ସେଣ୍ଟ, ସେଣ୍ଟ ଆସେ? ସେଣ୍ଟ ଅଲରେଡି ତାର୍ ମାନେ ସେ ଇଞ୍ଜିନ୍ ଥି ସୁଇଟହାର୍ଟ ଫିଟିଂ ଅଛି। ଗୁଟେ ଅଲରେଡି ସାମନେ ସେଠି ଫିଟିଂ କରା ହେଇଯିବ। ସୁଇଟହାର୍ଟ, ସୁଇଟହାର୍ଟ ସେଣ୍ଟ। ତାର ମାନେ ତାର ପାର୍ଟର ସେଣ୍ଟ ଚେଞ୍ଜ ହେଇଯିବା ଆରୁ ସୁଇଟହାର୍ଟର ତାର ମାନେ ବାହାର। ସେଠି 10 ମିଟରରେ ତାର ମାନେ ତାର ପାୱାର ଅଛି ସୁଇଟହାର୍ଟର। ସୁଇଟହାର୍ଟର। ହଁ, ମାନେ ସେଠି ଆଖାପାଖି ଯାହା ଥିବେ ସବ୍ ପୁରା ସେଣ୍ଟେଡ୍ ହିସାବେ ରହିବେ। ପୁରା ସେଣ୍ଟ ହିସାବେ ରହିବେ। ସେଟା ଜଣା ନାଇଁ ଯେ, ଇଞ୍ଜିନ୍ ଫିଟିଂ କରିଦେଲି ମାନେ ସେଟା ଜଣା ନାଇଁ ଯେ। ସେତିକି କେପାସିଟି ଅଛି ମୋର୍। ଇଥିର୍ ଲାଗି ତ ତୁଇ ଏଡ଼କି ବଲଲୁ ବୋଲେ, ଇ ଆଇଡିଆ ରଖିଛୁ ବୋଲି। ତାର ଗୁଟେ ଅଲଗା ଅଛି ହୋ। ସେଥିର୍ ଲାଗି ମା ତୁଇ ଗୁଟ୍ ଦେଶ ନା ତ ନାଇଁ ଆଗକେ ବଢ଼େ ପିଲା, ନାଇଁ ଆଗକେ ବଢ଼େ। ଆରୁ ମୁଇଁ ହେନ୍ତା ଆର୍ କର୍ମି, ପଧା ମତେ ମଉଲ୍ ଗଛକେ କାଟି ଦିଅ, ଟୋଲ୍ ଗଛକେ ଥେଇ ଦିଅ ବୋଲି। ହେଟା ବିଲକୁଲ ଦେଖ ତ, ହେଟା ଗୁଟେ ସମ୍ଭବ କଥା? ନାଇଁ ସାର୍, ଏ ଟୋଲ୍ ଗଛ ଆର୍ ମଉଲ୍ ଗଛ କାଣା ଅଲଗା ରହୁଛେ ବେ? ନାଇଁ ତ ରହେବା। ହେତ୍କି ନି ଜାନବାର୍ ବେଲେ ପାହାଡ଼ ତ ବହୁତ ହଜି ଯିବା କେନ ଲାଗ୍ସି ବୋ। ଆମେ ନଙ୍ଗଲ ଧରା ଲୋକ୍ ବୋ। ହଁ। ଆମର ଗୁଟେ ଅଲଗା ତାମାନେ ଏକ୍ସପିରିଏନ୍ସ ହେବା। ବୁଝଲୁ? ପରଜାର ଦୁଃଖଟା ଆମେ ଜାନି ପାରୁଛୁଁ। କାଣା ନିଜେ କରିଛୁଁ ଆର୍ ଖଟିଛୁଁ। ହେଁ? ଯେ ତୁଇ ହେନ୍ତା ଭଲ୍ ଲୋକ୍ ବୋଲିକରି ସିନା ହୋ। ହେଁ? ଅଧା ଲୋକ୍ ଛୋଟ୍ ନୁ ବଡ଼୍ ହେଇଗଲେ ପୁହେ ଦେଖବୁ ତ କିଛି ନି ହୁଏ। ନାଇଁ, ନାଇଁ, ମୁଇଁ ହେନ୍ତା ନି କରେ। ମୁଇଁ ଯାହାକି ତାମାନେ ଆଗରୁ ଯେନ୍ତା ସମ୍ମାନ ଦିଆଯାଏ, ପ୍ରାଇମ୍ ମିନିଷ୍ଟର ବାଦ ବି ତାର ମାନେ ହେନ୍ତା ସମ୍ମାନ ଦିଆଯିବା। ବୁଝଲ? ଆର୍ ହେ ଦେଶୀ ମଦ ପିଇଯିମା ହେ ଆମୁଡ଼ାକେ। ବାବୁ ତ। ପୁରା ସିଓର ହେ। ଯେଡ଼େ ବଡ଼େ ମିନିଷ୍ଟର ହେ। ସଲ୍ୟୁସନ୍ ବାଲା ଥିଲା ହୋ। ନାଇଁ, ହେଟା ନି ମାରୁ। ହେଟା ହାନିକାରକ ହେ, ହେଟା ନି ମାରୁ ବାପା। ମାରମା ତ ଆମେ ଚିଡ଼ିଆ ମାରମା। ଏତେ ମୋର୍ ହାତ୍ ପାତ୍ ଅଛି, ଦେଖୁଥା ଆଗକେ କାଣା ହଉଛେ ଯେ। ଏ ଦୁନିଆ ଉଲଟ ପାଲଟ କରିଦେମି। ବୁଝଲୁ? ଘୋଡ଼ାକୁ ବି ତାର ମାନେ କେଜି କମ୍ ହେଇଯିବା। ଘୋଡ଼ାକୁ ଯେନ୍ ଆଗର ଜମାନାର ଲୋକ୍ ମାନେ ଅଛନ୍ ତାଲି ଘୋଡ଼ାକୁ ରେ ତ। ଏ କିଲିଟଟା ମାନେ ସେନ ବିଲା ଟୁକେ ନେଇ ରେ ତାର କରବା। ଆଗର ଲୋକ୍ ମାନେ ରଚୁଛନ୍ ତାଲି। ଆରୁ ଇ କେନ୍ଦୁ ପତର କେନ୍ତା ବନ୍ଦ ବୁନା କରିଦେମୁ ବୋଲୁଥିଲି, ଏଟା କେନ୍ତା? କେନ୍ଦୁ ପତର ବନ୍ଦ ହେଇଯିବା। ମୁଇଁ ଉଠି ଯିବି ବୋଲେ ବନ୍ଦ ନାଇଁ ହୁଏ। ବିଡ଼ି ପିଇ ପାରମୁ ତ ଆମେ? ପୁରା ବିଡ଼ି, ପୁରା କଞ୍ଚା ବିଡ଼ି ମିଲବା। କଞ୍ଚା ବେଲେ କେନ୍ତା ଜଲା ଯିବ? ନାଇଁ ବୋ, ଏଥିର୍ ଗୁଟେ ଅଲଗା ସିଷ୍ଟମ ବାହାର କର। କଞ୍ଚାଟା ତାର ମାନେ? ହେତି ତାର ମାନେ ଅଲରେଡି ତାର ମାନେ ଗ୍ୟାସ୍ ଚୁଲା ଫିଟିଂ ଥିବା। ଓ, ମୁହାଁ ଧରୁନ୍ ସାର୍ ତାର ମାନେ। ମୁହାଁ ଧରୁନ୍ ସାର୍ ତାର ମାନେ ଜଲବା। ବାହ, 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 ବାହ। ଆଉ? ତୋତେ ନାଇଁ ପାରେ। ଦୁନିଆ ଉଲଟ ପାଲଟ କରିଦେମି। ଦେଖ ତ ଆଗକେ କାଣା ହଉଛେ କି? ତୋତେ ନାଇଁ ପାରେ। ଆଗକେ। ଆରେ ଚେୟାର ଥି ବସିକରି "कैसे हो लोग" ବୋଲିଦେଲେ ହେବା କେଁ? ହେଁ? ନାଇଁ ହୁଏ, ନାଇଁ। ତୁଇ ଏକ୍ଚୁଆଲ ବୁଝି ପାରୁଛୁ। ଗାଁ ଗାଁ ଗୁଜର କରମି ବୋ। କାହାର ଘରନ ଚୁଏଲ ଜଲଲା, କାହାର ଘରନ ନି ଜଲବା। ସବୁ ଗୁଜର ରହେବା। ଆରୁ ଇ, ତାର ମାନେ ଘର ଘର ଯାଇକରି? ନା, ପୁରା ଘର ଘର ଯିମି ତ ଆର୍ କାଁ। ପିଏକେ ପଠେଇ ଦେବୁ, ସେ ଅଧା ବାଟୁ ଫିରି ଆଇବା ଛକନୁ। 40,000 ଗୁଟେ ପିଏକେ ଦରମା ଦେସି। ଦେଖୁଛୁ? ଗୁଟେକେ 40,000। ତୋତେ ଦେତୁ ବେଲେ ମୁଇଁ ଟିକେ ରହେତି ହୋ। ସେ କାଁ କରୁ? ହଁ, ମୁଇଁ ସେବା ବୋ, ସେବା। କ୍ୟା ସେବା କରିବା? ଲୁକର୍ ସେବା କର୍ମା। ତୁଇ ଯେନ୍ତା କରବୁ, ମୁଇଁ ହେନ୍ତା, ତୁଇ ଯେନ୍ତା କକା ପୁତୁରା ବେଲେ, ତୁଇ ଯେନ୍ତା କହେବୁ, ହେନ୍ତା ମୁଇଁ କର୍ମି, ବୁଝଲୁ? କାଣା ଭାବଲୁ ଇ ମାନସ କି? ଯେ କିଏ ନି ବୋଲି ସିଧା ସଳଖ ଯିବାର ପଡ଼ବା ଟିକେ। ପ୍ରାଇମ୍ ମିନିଷ୍ଟର ପଛାଡ଼େ ରହବାଟା ଗୁଟେ ଖାମଖିଆଲି ନାଇଁ ସେ ବାବୁ। ନା ତ AP ହେଲେ କର, PA ନାଇଁ କରୁ ବେଲେ। ପୁଛାପୁଛି କରବୁ, ପୁଛାପୁଛି କାମ ଜାନଛୁ। ତ ଏକ ନମ୍ବର କାଣା ପୁଛବାର କେ ପଡ଼ବା? କାଣା ପୁଛବାର କେ ପଡ଼ବା ମାନେ? ଏତର କା କିଛି।